ଓ ମାଖନୁ, କାଣା ଗାଧି ଆଇଲୁ କାଁ ବୋ? କେତେ କଥା କହେସି ବୋ, ମତେ କାଣା ଗାଧି ନିହାତି ଜୁତା ପିଆତି କେଁ? ବୁଦ୍ଧି ନାଇଁ ନା ଫଜର ଛୁଛେ, ହାଁ? ଏ ବାବା। ବୋ ଦେଖ ରେ ବାବା, ହେଇଗଲା ରେ। କେତେ କଥା କହେସି ମାଏପର୍ ମାଖନ୍ ତୁନ୍। ନା ରେ, ସତ୍ କଥା କହ ତ, ତୁଇ ପାଡ଼ିଛୁ କି ନି? ଏକ୍ଚୁଆଲି ସତ୍ କଥା କହେଲେ ସେରେ ନା ପାରିଲି ତ, ହେଥିର୍ ଲାଗି ପାଡ଼ିଦେଲି। ବିରାଟ ଭାଇ, ଟିକେ କହନୁ, ତମେ କେମିତି ମ୍ୟାଚ୍ ଜିତୁଛ, ଏତେ ମ୍ୟାଚ୍ ଗୁଡ଼ା ଜିତୁଛ ଯେ? ଏଇ ସବୁ କିଛି ନାଇଁ, ଆମର ସାକ୍ଷୀପଡ଼ାର ଅବିନାଶ ଦା ମତେ ଟିକେ ବ୍ୟାଟିଂ ଶିଖାସନ୍। ହେଁ, ମୁଇଁ ବ୍ୟାଟ୍ ବୁଟା ନାଇଁ ଧରି ଯାଉଥିଲି ବେଲେ ବି ସେ ମତେ ଶିଖଉଥିଲେ। ଆଉ ଜୟ ମା ସମଲେଇ, ତାଙ୍କର ଆଶୀର୍ବାଦ, ଆମେ ମ୍ୟାଚ୍ ଜିତମୁ, ୱାର୍ଲଡ କପ୍ ଆନମୁ, ଦେଖୁଥିବ। କେତେ କରସ ଗୋ ଘୁଡ଼ାକୁ, ଛାଡ଼ିଦେଲେ ନି ହେତା କେଁ? ଏ, ଘୁଡ଼ାକୁ ଛାଡ଼ଲା କଥା ମତେ ନି କହବୁ। ଆମର୍ ଘୁଡ଼ାକୁ ଡବାକେ ବି ହାତ ଦେଲୁ ତ ତୋର୍ ହାତ କାଟିକିନା କରଗା କଟା ବନ୍ଧେ ଫିକିଦେମି, ଜାନଲୁ? ବାଟେ ଗଲା ବେଲେ ମୋର୍ ଇଜ୍ଜତ କେ ଲୁଟି ନେଇଗଲେ। ତ ସିକ୍ୟୁରିଟି ଗାର୍ଡ ଧରି କରି ନାଇଁ ଯା ତୁ। କାଁ ବୋଇଲୁ? ପଇସା କାଁ ତୋର ବୁଆ ଦେବା? ହେଲା। ମୋର୍ ପାଖରେ ଭାତ୍ ଅଛେ, ଡାଏଲ୍ ଅଛେ, ଚୁହ୍ଲା ଅଛେ, ତୋର୍ ପାଖରେ କାଣା ଅଛେ? ମୋର୍ ପାଖରେ ମାଂସ ଅଛେ। ଇ କାଁଚ ବୋତଲେ କାଣା ଅଛେ ତୁଇ ଜାନିଛୁ? ହଜମୁଲା, ଝୋଲ୍ ଝୁଲା। ମନମୋହନ ସର୍ବୋଷଧି, ଦୁଇ ବୁନ୍ଦା ପାଣିରେ ମିଶେଇଲେ ଝାଡ଼ା ବାନ୍ତି ସବୁ ଗାୟବ। ହାଟ୍, ରହ, ଇଟା ତୋର୍ ଲାଷ୍ଟ ୱାର୍ଣ୍ଣିଂ ଏ, ଜାନିଥା। ଆମର୍ ପଡ଼ା ଟୁକେଲ୍ ମାନକେ କେବେ ଆଁଖ୍ ଉଠେଇ କରି ଦେଖିଛୁ କି I love you କହିଛୁ? ତତେ ଗୁଣ୍ଡେ ଘିସେଇ କରି ଘରେ ପିଟମି, ଦୁଆରେ ହିସାବ ଦେମି। ଏ କାଣା ଦେଖୁଛୁ? ଭାగ్। କାଁ ବୋଲଛ ତମେ? ଆଜ୍ଞା, ଆମେ କହୁଛୁଁ ଦଶହରା ଆଉଛେ, ଟିକେ ପଖାଲ୍ ତୁନ୍ ସାଙ୍ଗେ ଟିକେ ଗୁଟେ ମିର୍ଚା ଖାଇଲେ ଚଲବା କେଁ? ଚାଟ୍ ଖାଇବାର୍ ଇଚ୍ଛା ହଉଛେ ପିଲାମାନକେ। ଟିକେ ସିଙ୍ଗଡ଼ା, ବରା, ବଢ଼େ ବଢ଼େ ଆଲୁଚପ୍ ଟିକେ ଖାଇଲେ ସିନା ଭଲ୍ ଲାଗେ। ସାଙ୍ଗମାନେ, ଯଦି ଭିଡ଼ିଓଟି ଭଲ ଲାଗିଛି, ଚ୍ୟାନେଲକୁ ଯାଇ ସବସ୍କ୍ରାଇବ୍ କରିଦେବେ ଏବଂ ଲାଇକ୍ ଟିକେ କରିବାକୁ ଭୁଲିବେ ନାହିଁ। କମେଣ୍ଟ ତ ନିଶ୍ଚିନ୍ତ କରିବେ।